ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ବହୁତ ଭଲରେ ଥିବେ। ଇଟା ହଉଛେ ସୋମବାର ଦିନର ଭିଡିଓ। ଦେଖୁନ୍, ଇଟା କିନି ମିର୍ଚା ସଖାଲୁ ସଖାଲୁ ମୁଇଁ ବାଛୁଛେଁ। ମହାରାଜକେ ଆନି କହିଥିଲି ମିର୍ଚା, ଗାଜର ଆଉ ମୂଲାର ଆଚାର କରବାର୍ ଲାଗି, ତ ସେ ଆନିଥିଲେ। ବାକି ନା ସେ ଧୋବ୍ ସୁରସୋ ନାଇଁ ଥିସି କେଁ, ସେଟା ନାଇଁ ମିଲଲା ଆମର୍ ଇ ଆଖେ ପାଖେ। ତ ଦୁକାନ ଥି ଯେନ୍ ଅଛେ, ସେଥି ନାଇଁ ମିଲଲା, ତ ହେଥିର୍ ଲାଗି ମୁଇଁ ଅଟକିଛେଁ ଇଟା କରମି ବୋଲି। ତ ସବୁକେ ଇହାଦେ ବାଛି ନଉଛେଁ। ବଢ଼େ ବଢ଼େ ମିର୍ଚା ଲାଙ୍ଗ ଲାଙ୍ଗଟା ଅଛେ, ତ ସେଟା ମାନକେ ଅଲଗେଇ ନେମି। ଆଉ ଇ ଛୋଟ୍ ଛୋଟ୍ ପୁଟକୁ ପୁଟକୁ ଯେନ୍ ମିର୍ଚା ଅଛେ କିନି, ସେଟାକେ ଆଚାର କରମି। ଇ ପୁଟକୁ ପୁଟକୁ ମିର୍ଚାଟା କିନି ଭଲ୍ ଲାଗ୍ସି ଆଚାର ଆଉ କାଁ କାଟା ହେନ୍ତା ବନାବ ବେଲେ। ତ ବସ୍ ମୁଇଁ ଇଟା ଲାଲ୍ ଲାଲ୍ ମିର୍ଚା ମାନକୁ ବି ଅଲଗେଇ ଦଉଛେଁ ଆଉ ସବୁକେ ଧୁଇ ନେମି। ଆଉ ଗାଜର, ମୂଲା ସବୁକେ, ମୂଲାକେ ତ ନାଇଁ ଛିଲି, ଗାଜରକେ ଖାଲି ଛିଲି ଦେଇଛେଁ। ତ ସେ ଗାଜରକେ କିନି ଧୁଇଦେମି, ମୂଲାକେ ବି ଧୁଇଦେମି। ତାପରେ ଯାଇକିରି ଇଟାକେ ଟିକେ ଶୁଖବାର୍କେ ଦେମି, ମାନେ ପାଏନ୍ ଅଂଶ ଯେନ୍ ଅଛେ କିନି ସେଟା ଶୁଖବା। ଆଏଜକା ତ ନାଇଁ ବନାଏ, କାଁଜେ ବେଲେ ଆଏଜକା ସୁରସୋ ନାଇଁ ନା ମୋର୍ ପାଖେ, ଆଉ କାଏଲ୍କା ବି ବନାମି କିନି ଯେ କି ଜାନେ। ମହାରାଜକେ କହି କହି ଅଥା ହେଇଯିବ ବେଲେ ଯାଇକିରି ଜିନିଷଟା ଆଏସି ଘରକେ। ତ ମୁଇଁ ତ ଇଥର ଦୁକାନ ବି ନାଇଁ ଯିବାର୍, ନା ତ କିନି ମୁଇଁ ନିଜେ ଗଲେ ନିଜେ ନ ମୁଇଁ ଘିନିକିରି ଆନି ଆଏସି। ତ ବସ୍ ଦେଖୁନ୍, ଇନ ମୁଇଁ ଗାଜରକେ କିନି ସେଦିନୁ ମାନେ କି ଛିଲିକି ରଖଲିନ, ଯେନ୍ଟା କି ଆପଣମାନଙ୍କୁ ଦେଖେଇଥିଲି ଭିଡିଓ। ତ ବସ୍ ସେଟାକେ ମୁଇଁ ଖଣ୍ ଖଣ୍ କରିକିରି ଧୁଇ ନେମି। ତାପରେ ଇଟା ହଉଛେ ବିରି। ଦେଖୁନ୍, ବିରି କିନି ଇଟା ମୁଇଁ ବଟେଇ କରି ଆନି ହେଇଛେଁ, ମାନେ କି ଭଜା ବରି ଯେନ୍ ବନାମି, ତ ସେଥିର୍ଲାଗି ବୋଲିକରି। ଆଉ କଖାରୁ ବରି ତ ମୋର୍ 1.5 କେଜି ବନେଇ ପକାଲି। ଅବ୍ ଇଟା ଖାଲି ଭଜା ବରି ବନାବାର୍ ଲାଗି 1.5 କେଜି ମୁଇଁ ବିରି ବତୁରେଇଥିଲି, ଯେନ୍ଟା କି ଗଲା ଭିଡିଓରେ ଦେଖେଇଥିଲି। ତ ବସ୍ ଇନ କିନି ମୁଇଁ ସବୁ ବହରଉଛେଁ, ଯେନ୍ ଯେନ୍ଟା ବି ଉପରକେ ଧରିକରି ଯିମି, ପରାତ୍ ଧରିକରି ଯିମି, ଗମଲା ଧରିକରି ଯିମି, ନୁନ୍ ଆଉ ରାଏସ୍। ଆଉ ଇ ବରିର ରେସିପି ଯେନ୍ଟା କି ଆମେ ବନାଲି ମୁଇଁ, ସେଟା ମୁଇଁ ଆପଣମାନଙ୍କୁ ପୁରା ଡିଟେଲ୍ସରେ ନାଇଁ ଦେଖେଇ, ତ ମୁଇଁ ବତେଇ ନଉଛେଁ କି 1.5 କେଜି ବିରି ଥି କିନି ମୁଇଁ ଲାଗ୍ବା ବାଗିର୍ ନୁନ୍ ଦେଇଥିଲି, ଆଉ ରାଏସ୍ 10-20 ଟଙ୍କାର୍ ହେନ୍ତା ଦେଇଥିଲି। ଆଉ ଆପଣମାନେ କେନ୍ସି ବି ରାଏସ୍ ୟୁଜ୍ କରିପାରବେ, ଯେନ୍ତା କି କଲିଆଟା, ଧୋବଟା। ବାକି କଲାଟା କାଣା ହେସି ନା ଟିକେ ଧୁଇବାର୍କେ ପଡ଼୍ସି, ଆଉ କଲା କଲା ହେଲେ ଭଲ୍ ନାଇଁ ଦିଖେ ବି। ତ ହେଥିର୍ଲାଗି ମୁଇଁ ଧୋବ୍ ରାଏସ୍ ଘିନିକରି ଆନିଛେଁ। ଆଉ ସମସ୍ତେ ପଚରଉଥିଲେ, "ଦିଦି, ତମର୍ ନ ବିରି କେତେ କେଜି ହେଇଛେ?" ତ ବିରି ଆମର୍ ଇନ 100 ଟଙ୍କା କେଜି, ଆଉ ଧୋବ୍ଟା। ଆମେ ପ୍ରାୟ କିନି ଧୋବ୍ ବିରିରେ ହିଁ ବରି ବନାସି, କାଁଜେ ବେଲେ କଲିଆ ବିରି ଆନବ କିନି ବେଲେ ଟିକେ କାମ୍ ମାନେ ଫଟ୍ ଫଟ୍ ଲାଗ୍ସି, ବାକି କଲିଆ ବିରିର ଯେନ୍ ବରି ଥିସି କିନି ବଡ଼ା ସୁଆଦ୍ କରସି ସେଟା। ତ ସେଥି ଟିକେ କାମ୍ ଲାଗ୍ସି, ଢଲାବ, କରବ, ତାର୍ ଛାଲି ସବୁ ଛଡ଼ାବ। ତ ହେଥିର୍ଲାଗି କିନି ମୁଇଁ ଧୋବ୍ ବିରି ନ ଆନ୍ସି ସବୁବେଲେ। ତ ବସ୍ ଇନ ନୁନ୍‌କେ ମୁଇଁ ଫାଡୁଛେଁ, ନୁନ୍ କିନି ନାଇଁ ଥି ଡବା ଥି, ଆଉ ନୁନ୍ ଟିକେ ବହୁତ୍ ଦରକାର୍ ଏଥି, ତ ସେଥିର୍ଲାଗି। ଆଉ ବସ୍ ଇଟା ସବୁ ଧରିକିରି ଉପରକେ ଯିମି ପାଏନ୍ ବାଲ୍ଟି ନେ। ଆଉ ମା ବ୍ରଶ୍ କରୁଛନ୍, ମା ବ୍ରଶ୍ କରି ସାରଲେ ତାହାର ତାପନେ ଫେର୍ ମୋର୍ ସାଙ୍ଗେ ଉପରକେ ଯିବେ। ଆଉ ତାପନେ ଅଛନ୍ ବୋଲିକରି ତ ବହୁତ୍ କିଛି ସାହାଯ୍ୟ ମିଲି ଯାଏସି। କାଁଜେ ବେଲେ ମୁଇଁ କିନି ଟିକେ ଫେନି ନାଇଁ ଜାନେ ଭଲସେ, ମାନେ ଜାନ୍ସି ଜାନବାରଟା, ବାକି ନା ତାକର୍ ଯେନ୍ତା ଫଟ୍ ଫଟ୍ ହେଇଯାଉଥିସି କିନି ଫେନ୍ଟା ମୋର୍ ଦ୍ୱାରା ଟିକେ ନାଇଁ ହୁଏ, ତ ହେଥିର୍ଲାଗି ତାପନେ ଫେନି ଫୁନା ଦେସନ୍, ମୁଇଁ ଖୁଣ୍ଟି ଦେସି। ତ ବସ୍ ଏନ୍ତା କରିକିରି ଆମେ ଶାଶ୍ ବହୂ ଦୁହି ଲୋକ ମିଶିକରି ସେ ସବୁ କାମ୍ ସାରି ଦେସୁଁ। ତ ବସ୍ ଇନ ଇ ସବୁ କାମ୍ କରିକିରି ତାହାର ବରି ବନେଇ ଯିମା ଉପରକେ। ଖୁରି କିନା ଗୁଡ଼ାଦୁ ଥିଲା ଯେନ୍ଟା କି କିନି ମୁଇଁ ଇହାଦେ ଉପରେ ଟାଙ୍ଗିକି ରଖିଦେଇଛେଁ। ତାପରେ ଇଟା ହଉଛି ଗାଜର। ଦେଖୁନ୍, ମୁଇଁ ପିସ୍ ପିସ୍ କରି କାଟିଦେଲି, ଭଲସେ ଧୁଇ ହେବା କହିକିରି। ତାପରେ ମୂଲାକେ ଧୁଇଦେବି। ମୂଲାର ଛିଲକା ନିହେ ଛଡ଼ାଏ ଛାଲି ମାନେ କି, ତ ସେଟା କିନି ମୁଇଁ ଆଗ ଧୁଇ ଧୁଆ ଦେସି, ତାପରେ ଆରାମସେ ଛଡ଼ଉଥିମି ନ। ଆଉ ଇଟା ଆମର୍ ସିଙ୍କ୍ ନ ନଲ୍ ଲଗା ହେଇଗଲା। ମୁଇଁ ଗଲା ଭିଡିଓରେ ଦେଖେଇଥିଲି କି ନାଇଁ ହେଇଥି, ଇଥର ହେଇଗଲା ଇଟା। କାଏଲ୍ ପରଦିନ ହେଇଛେ କହ ତ, କାଏଲ୍ ପରଦିନ ନେଇ ଗା, କାଏଲ୍ ହେଇଛେ। ତ ବସ୍ ଇତାର୍ ପରେ ମୁଇଁ ଯିମି ଉପରକେ ବରି ବନାବାର୍ ଲାଗି। ସଖାଲୁ ସଖାଲୁ ବନେଇ ନେଲେ ଉସରି ଯାଏସି ବଡ଼େ ପୁରୁ। ତାପରେ ଯାଇକିରି ମୁଇଁ ଗଧା ବୁଢ଼ା କରମି। ଆଜକା ଭାବୁଛେଁ ଫ୍ରିଜ୍‌କେ ଟିକେ ସଫା କରମି। ଆଉ ଦେଖୁନ୍, ଏଇଟା ମା ଆଗନୁ ଆସିକରି କିନି ଫେନୁଥିଲେ। ତ ଇନ ମୁଇଁ ତାହାକୁ କିନି କହେଲି କି କଖାରୁ ନାଇଁ ଦେବ, ଆଉ କଖାରୁ ନାଇଁ ଭି କୁରି, ମୁଇଁ ହେଥିର୍ଲାଗି ବିନା କଖାରୁରେ ହିଁ ବନାସି। ଆଉ ଭଜା ବରିଟା କିନି ମୋର୍ ମା ସବୁବେଲେ, ମୁଇଁ ଯେତେବେଲେ ଘରେ ଥିଲି, ମୋର୍ ମା ସବୁବେଲେ ଏନ୍ତା ବରି ବନଉଥିଲା ବିନା କଖାରୁରେ। ତାହାକେ ବହୁତ୍ ଭଲ୍ ଲାଗ୍ସି ଆଉ ମତେ ବି ବହୁତ୍ ଭଲ୍ ଲାଗ୍ସି ଭାଜିକିରି ଖାଏଲେ। ବେଶୀ କରି କଖାରୁ ଦେଲେ ପଛେ ମତେ ହେତେ ଖାସ୍ ନାଇଁ ଲାଗେ, ବାକି ନା, ଏନ୍ତା ସୋର୍ଷ ବରି ଯଦି ଭାଜିକରି ଖାଏବେ ନା, ବହୁତ୍ ଭଲ୍ ଲାଗ୍ସି। ଆଉ ଯାହାର ଯେନ୍ତା ଟେଷ୍ଟ ବି ଏ କହ, ଯାହାକେ ଯେନ୍ତା ଭଲ୍ ଲାଗ୍ସି ବି। ତ ଦେଖୁନ୍ ଇଟା, ଆଉ ମା ଇଟା ଫେନି ନେଉଛନ୍, ଆଉ ଘାଏକେ ଫେନ୍ ପଲେଇ ଆଏସି କେନ୍ତା ଯେ। ଆଉ ମତେ ବହୁତ୍ଟେ ସବସ୍କ୍ରାଇବର୍ କହୁଥିଲେ, "ଦିଦି, ନୁନ୍ ନାଇଁ ଦେବ, ନୁନ୍ ଆଖ୍ରିଥି ଦେବ" ବୋଲି। ତ ମୁଇଁ ହେନ୍ତା କରସି, ନୁନ୍ ଆଖ୍ରିଥି ହିଁ ଦେସି। ଦେଖୁନ୍, ଇଟା ହେଇ ବସ୍ଲା ବେଲ୍କେ ହିଁ ମୁଇଁ ନୁନ୍କେ ଦେଇଛେଁ ମାକେ। ତ ବସ୍ ଇଟା ଥିଲା ଆଉ ଆଜିର୍ ରେସିପି, ମାନେ କି ଇ ଭଜା ବରିର ନାଇଁ ବତେଇ, କାଁଜେ ବେଲେ ହେନ୍ତେ ହି ଏ, ମାନେ ପ୍ରୋସେସ୍ ତ ହେଇ ଗୁଟେ ନ ଏ, ଖାଲି ସେଥି ଏକ୍ସଟ୍ରା ବେଲେ କଖାରୁଟା ହିଁ ପଡ଼ିଥିଲା। ନାହେଲେ ରାଏ ସେଇଟା, ନୁନ୍ ହେଇଟା ଦେବ, ମସଲା ଟିକେ ଭଲ୍ କରି ଦେବ, ଯେନ୍ତା କି ଲେସୁନ୍ ତ ନାଇଁ ଦିଏ ମୁଇଁ, ଅଦା, ଜିରା ଆଉ ଶୁଖା ମିର୍ଚା। ତ ଅଧେ ଲୋକ୍ କିନି ଲେସୁନ୍ ବି ଦେସନ୍, ବାକି ବି ଲେସୁନ୍ ଦେଲେ ପରେ କିନି ପୋକ୍ ହେଇଯାଏସି କହେସନ୍, ହେଥିର୍ଲାଗି ଆମେ ନାଇଁ ଦେବାର୍। ନାହେଁ ତ କିନି ମୋର୍ ମା ତ ପୁରା ଖୁରିଥି ଖୁରେ ମସଲା ବାଟ୍ସି, ଯେନ୍ ଦିନ ବରି ବନାବାର୍ ଥିସି, ଲେସୁନ୍ ଆଉ ଜିରା, ଅଦା, ଶୁଖା ମିର୍ଚା କରିକିରି। ତ ହେଥିର୍ଲାଗି ଆମର୍ ଇନ ନାଇଁ ଦିଅନ୍, ବାକି ହେଥିର୍ଲାଗି ମୁଇଁ ଇନ ନାଇଁ ଦିଏଁ। ତ ତାପରେ ଆଜକା କିନି ଟିକେ ହାଲକା ସା ବାଦଲିଆ କରୁଥିଲା। ଆଉ ଇଟା ବରି ବନେଇକିରି ଆମେ ତଲ୍କେ ପଲେଇ ଆସିଥିଲୁ। ତଲ୍କେ ଆଏଲା ପରେ କିନି ମୁଇଁ ଯେନ୍ ଲଟ୍କା ଚିଟ୍କା ହେଇଥିଲା ଖୁରି ଗିନା, ମାନେ ପରାତ୍, ଗଞ୍ଜ, ଯେନ୍ଟା ବି, ମାନେ ଟିକେ ଟିକେ ବିରି ଲଟ୍କି କରି ସେଟା ପୁରା ଶୁଖି ଯାଇଥିଲା ଖରାଥି। ତ ସେଟା ମାନକେ ମୁଇଁ ଇହାଦେ ସଫା କରିଦେମି। ଆଉ ଦେଖୁନ୍, ଇଟା ମୋର୍ ବାଥରୁମ୍ ଏ। ମୁଇଁ ବହୁତ୍ ଦିନୁ କହୁଥିଲି ଦେଖାମି, ଦେଖାମି, ହେଲେ ନାଇଁ ଦେଖଉଥି। ଆଉ ଦେଖେଇ ବି ଥିଲି, ବାକି ଟିକେ ବାକିର୍ ବାହାର୍ ଆଡୁ ଏନ୍ତା ସୋଚ୍ ଦେଖେଇ ଦେଇଥିଲି। ଦେଖୁନ୍, ନଲ୍ ଲଗାଲା ପରେ ଏନ୍ତା ଦିଖୁଛେ, ଆଉ ଏନ୍ତା ଦିଖୁଛେ ମାନେ ଏନ୍ତେ ହିଁ ଦିଖବା। ତ ମତେ କେତେଟା ସବସ୍କ୍ରାଇବର୍ ବି କହିଥିଲେ, "ଦିଦି, ବାଥରୁମ୍ କେନ୍ତା ବନାଲ ଯେ ଦେଖାବ" ବୋଲି। ତ ଦେଖୁନ୍, ଇ ବାଥରୁମ୍ର ଟାଇଲ୍ସଟା ବେଶୀ ଭଲ୍ ଲାଗୁଛେ ନା ରନ୍ଧା ଘରର ଅପେକ୍ଷା, କାଏଁଯେ ବେଲେ ଇଟା ମାନେ ବାଥରୁମ୍ର, ଇଟା ବାଥରୁମ୍ର ଲାଗି ହିଁ ଅନା ହେଇଛେ। ଆଉ କିଚେନ୍ର ତ ଏନ୍ତାଟା ଥୁଡ଼ି ନା ଲଗାବ, କିଚେନ୍ରେ ତ ହେନ୍ତାଟା ହିଁ ଲାଗ୍ସି। ତ ଦେଖୁନ୍, ଇଟା ଖୁରି ଗିନା ସବୁ ରଖିଦେଲି ମାଞ୍ଜି ଧୁଇ କରି। ଆଉ ତାପରେ କିନି ମୁଇଁ ଇନ ଚନା ଗୁଡ଼ାଦୁ ବତରାମି, ଯେନ୍ଟା କି ପଁରି ଚନା ବଲସନ୍। ତ ସେ ପଁରି ଚନାକେ ରାତି ତରକାରୀ କରିମି ମାଖନ୍ ସାଙ୍ଗେ। ରୁଟି ଖାଏବାର୍ ଲାଗି କିନି ତରକାରୀ ମହା ଖୁଜା ରହେସି କେନ୍ତା ଯେ। ଆମର୍ ଇମାନେ କିନି ସେ ଭଜା ଭୁଜି କରବ କି କାଣା କରବ କିନି ବେଲେ ତାକର୍ ମନ୍ ନାଇଁ ଖାଏବାର୍ କେ ବିଲକୁଲ୍। ଆଉ ତରକାରୀ ହେଲେ ଯାକର୍, ଆଉ ରାଏତ୍ ଦିନ୍ କେନୁ ପାଏବ ତୁମେ ତରକାରୀ ଯେ, କାଏଁ ତରକାରୀ ଯେ ରାନ୍ଧବ? ଆଲୁ ଖାଇ ଖାଇ, ଆଲୁ ଖାଇ ଖାଇ ତ ପୁରା ପାଗଲ୍ ହେଇଗଲିନ ମୁଇଁ। ଆଉ ଆଲୁ ଖାଇ ଖାଇ ନ ଜହ ମୁଟଉଛୁଁ ବାଗିର୍ ଲାଗ୍ସି ମତେ ଘାଏ ଘାଏ। ବାକି ମହାରାଜ୍ ତ ନାଇଁ ମୁଟାବାର୍, ମହାରାଜ୍ ତ ଆଉ ଟିକେ ଟିକେ ସୁଖତ୍ ଯାଉଛନ୍। ମୁଇଁ ଯେ ଟିକେ କାଣା ଖାଇଲେ ମୋର୍ ଦେହେଁ ଲାଗି ଯାଉଛେ ଫଟ୍ନ, ମୁଇଁ ଦେଖ ଘାଏକେ ମୁଟେଇ ଯାଉଛେଁ, କାଁ କରମି କହ ହେଲେ? ମୁଇଁ ତ ବହୁତ୍ ଚେଷ୍ଟା କରସିଁ କି ନାଇଁ ଖାଏତି, ନାଇଁ ଖାଏତି, ବାକି ନାଇଁ ଖାଇକରି ହେଲେ କେନ୍ତା କରି ମାନେ କି ରହି ହେବା, କଣ୍ଟ୍ରୋଲ୍ କରି ନାଇଁ ହୁଏ। ଘାଏ ଘାଏ ବହୁତ୍ ଭାବସିଁ କି ନାଇଁ ଖାଏଁ, ଆଜନୁ ନାଇଁ ଖାଏଁ ଗା, ଆଜନୁ ମାନମି ବଲସିଁ ହେଁ, ଫେର୍ କାଣା ଭାବସିଁ ଟିକେ ଯିବା କି ନାଇଁ ଆଜି ଖାଇନେସି, ଫେର୍ କାଏଲ୍ନୁ ମାନମି ନ ଥାଉ କହେସିଁ। ହେନ୍ତା କରିକିରି ଆଜି କାଲି, ଆଜି କାଲି କରି କରିକିରି କିନି ସବୁଦିନ୍ କୁଟୁଛେଁ ନ। ତ ହେଥିର୍ଲାଗି କିନି ବହୁତ୍ ମାନେ କି ଘାଏ ଘାଏ କଣ୍ଟ୍ରୋଲ୍ କରସିଁ। କେନ୍ ଥର କେନ୍ତା ଯଦି ପୁରା ମୋର୍ ମନ୍ଥୁ ବାଧି ଯାଇଥିସି କିନି, କି ନାଇଁ ଗା, ଇଥିର୍ ଲାଗି ମୋଟାପା ଲାଗି ନ ଛୁଆ ପିଲା ନାଇଁ ହେବାର୍ ବାଗିର୍ ଯେତେବେଲେ ଲାଗ୍ସି କିନି ମତେ, ତାହାର କିନି ମୁଇଁ ପୁରା ମାନେ କନଫିଡେଣ୍ଟ ଆନିକରି ପୁରା ନାଇଁ, କାଏଲ୍ନୁ ମୁଇଁ ବିଲକୁଲ୍ ନାଇଁ ଖାଏଁ ଏନ୍ତା, ଆଉ ଏନ୍ତା ସେନ୍ତା ବୋଲିକରି ପୁରା ଭାବି ପକାମି। 2-4 ଦିନ୍ କରସିଁ କି ତାହାର ମୋର୍ କନଫିଡେଣ୍ଟଟା ପୁରା ଲୋ ହେଇଯାଏସି, ଆଉ ଫେର୍ ଯେନ୍ତା କି ସେନ୍ତା ହେଇ ବସ୍ସି, କାଁ କରବ, ହେନ୍ତା ହେସି ମୋର୍ ସାଙ୍ଗେ ଏକା। ତ ହେଥିଲାଗି ବୋଲିକରି ମୁଇଁ କଣ୍ଟ୍ରୋଲ୍ କରି ନା ପାରବାର୍। ତ ଦେଖୁନ୍, ଇଟା ମୁଇଁ ଫ୍ରିଜ୍‌କେ ବି ସଫା କରିଦଉଛେଁ। ଫ୍ରିଜ୍ କିନି ବହୁତ ଦିନ ହେଇଗଲାନ ସଫା ନା କରୁଥାଇ। ତ ଆଜକା ଭାବଲି କି ନାଇଁ, ଚାଲ ଆଜକା ଅଲଗେଇଛେଁ, ଫ୍ରିଜ୍‌କେ ମୁଇଁ ଇନ ରଖିଛେଁ। ମତେ ବହୁତଟେ ସବସ୍କ୍ରାଇବର୍ ବି କହୁଥିଲେ, "ଦିଦି, ଫ୍ରିଜ୍‌କେ କେନ ରଖଲ ଦେଖାବ, ଆଉ ତୁମର ଆଘ ଯେନ୍ ରନ୍ଧା କରିଥିଲ ସେ ଜାଗାକେ ବି ଟିକେ ଦେଖାବ" କହିକିରି। ତ ଇହାଦେ ତ ସେ ଜାଗାଟା ପୁରା ଖାଲି ହେଇଗଲା। ସେନ ଖାଲି ସେ ଯେନ୍ ମୋର୍ ରେକ୍ ନା ଥିଲା କେଁ, ମୋର୍ ଯେନ୍ ଟେବୁଲ୍, ଯେନ୍ଥି କି ମୁଇଁ ସବୁ ଡବା ଡକନା ରଖୁଥିଲି, ସେଟା ହିଁ ଅଛି ସେନ। ତ ମୁଇଁ ଆଉ ମହାରାଜ ଭାବୁଛୁଁ କି ସୋଫା ଗୁଟେ ଆନିକିରି ରଖମା ଏନ ବୋଲିକରି। କାଏଁଯେ ବୋଇଲେ ଦେଖ, ସବୁ ତ ଯେନ୍ତା କରି ହଉ ଧୀରେ ସୁସ୍ଥେ କରି ମାନେ କି ହେଇଗଲାନ, ବାକି ରହେଲା ଖାଲି ସୋଫାଟି, ଯେନ୍ଟା କି କେତେବେଲେ କୁନୁଆ କମ୍ ଆଇବେ, କେତେବେଲେ ଲୋକ୍ ବାକ୍ ଆଇଲେ ବସବେ ଉଠବେ। ତ ସେଟା ଭାବୁଛୁଁ ଆମେ ଦୁହି ଲୋକ କି ସେଟା ବି ଆନି ଆଏମା। ଆଉ ଉଧାର ବାୟାର କରି ଯେନ୍ତା ବି ହଉ ଆନି ଆଏମା, ଧୀରେ ଧୀରେ ପଛେ ଦେମା ନ ବୋଲିକରି। ତ ସେ ସବୁ ଭାବନା ବିଚାର ଏଟା ଚାଲିଛେ। ଆଉ ଯେବେ ବି ମୁଇଁ ଆନମି ନା, ଦେଖାମି ଆପଣମାନଙ୍କୁ ଆଉ ଭଲସେ କି ସେ ଜାଗାନେ କେନ୍ତା ମୁଇଁ ସଜେଇକିରି ରଖଲି ବୋଲିକରି। ଆଉ ଇହାଦେ ଟାଇମ୍ ହଉଛି ଇଟା 12 ବଜବା। ଆଉ ମୁଇଁ ଗାଧି ବୁଡ଼ିକିରି ପଲେଇ ଆସିଥିଲି, ସବୁ ସଫା ସୁତରା କରିକିରି ଫ୍ରିଜଟା ଥୁଆ ହେଇଛେ, ସବୁ ପାଏନ୍ ପୁନା ସଫା କରିଦେଇଛେଁ, ବାକି କିନି ରଖା ରୁଖି ନିହେ କରେ। ଆଉ ଦାଏଲ୍ ଭାତ୍ ହେଇଗଲାନ, ବାକି ନା ଚନା ଦାଏଲ୍ ରାନ୍ଧୁଥିଲି ମୁଇଁ, ତ ମୋର୍ ଚନା ଦାଏଲ୍‌ଟା ନାଇଁ ସିଝିଥାଇ, ତ ଇହାଦେ ଆଉ ଘାଏ ବସେଇଛେଁ। ଆଉ ଆଜକା ମୁଇଁ ରାନ୍ଧମି ଚୁର୍ ଭାଜି। ଆଉ ଇଟାକେ ଚୁର୍ ଭାଜି କହେସନ୍। ଆଉ ମୁଇଁ ତ ନାଇଁ ଜାନି ଇଟାକେ କାଁ, ମାନେ କେନ୍ତା ଜାଗାନ ହେସି ଇଟା, କାଣା ହେସି ଇଟା। ତ ଆପଣମାନେ ବି ଜାନିଥିବେ କି ନି ଯେ କିଏ ଜାନିଛେ। ମୁଇଁ ଦେଖଉଛେଁ ଆପଣମାନଙ୍କୁ, ଦେଖୁନ୍। ଇଟାକେ କିନି ଯେତେବେଲେ କଞ୍ଚା ଥିଲା, ସେତ୍କି ବେଲେ ମା ଇଟାକେ କାଟି କରି ଶୁଖେଇଥିଲେ। ଆଉ ଶୁଖେଇ କରି ଇଟା ଶୁଖାଟାକେ ଇହାଦେ ପରେ ବୁତରାସନ୍, ଇଟାକେ ଘାଏ ବୁତରାସନ୍। ଆଉ ଇଥିର୍ ଲାଗି ମୁଇଁ ଆଉ ବୁତରେଇଛେଁ ଇଟା ଚନା, ଚନା ନାଇଁ ଗା, ଇଟା ସେ ଝୁନଗା, ଝୁନଗା ଦାଏଲ୍ ନାଇଁ ଥିସି କେଁ, ହେଟାକେ ବଡ଼ ବଡ଼ଟା ଦେଖୁନ୍। ତ ଇଟା ଦେଇକରି ଇଟାକେ ରନ୍ଧା ହେସି। ତ ଇହାଦେ ମୁଇଁ ଇ ଚୁର୍ ଭାଜିକେ ବି ବତରେଇ ଦେସି। ଆପଣମାନେ ଜାନିଛନ୍ କି ନି ବତାବେ, ଚୁର୍ ଭାଜି ବେଲେ କାଣା ଏ ଯେ? ମୁଇଁ ତ ପହେଲା କରି ଶୁନୁଛେଁ, ପହେଲା କରି ମାନେ ଇନକେ ଆସିକରି ପହେଲା କରି ଶୁନିଛେଁ ମୁଇଁ। ମୁଇଁ ଆମର୍ ଘରେ ଥିଲି ବେଲେ ନାଇଁ ଜାନିଥାଇ କି ଚୁର୍ ଭାଜି କାହାକେ କହେସନ୍ ଟା, କି ଚୁର୍ ଭାଜି ବୋଲିକରି ଗୁଟେ ଥିସି ବୋଲିକରି। ତ ଇହାଦେ ମୁଇଁ ଟ୍ରାଇପଡ୍ ଥି ଲଗାମି ମୋର୍ ଫୋନ୍‌କେ। ତ ଚାଲୁନ୍ ଫେର୍ ଷ୍ଟାର୍ଟ କର୍ମା ଆଜିର୍ ଭିଡିଓ। ଭିଡିଓ ତ ଷ୍ଟାର୍ଟ ହେଇଗଲାନ, ରନ୍ଧାବଢ଼ା ଷ୍ଟାର୍ଟ କର୍ମା। ତ ଇଟା ହଉଛେ ଚୁର୍ ଭାଜି, ଯେନ୍ଟା କି କିନି ମା ମାନେ କି ଯେତେବେଲେ ଘିନଲେ ପୁରା ଫ୍ରେଶ୍ ଥିଲା, ଆଉ ସେ ଫ୍ରେଶଟାକେ ପରେ କିନି କାଟିକିରି, ମାନେ କୁଟକୁଟିକିରି କାଟିକିରି ତାହାର ଇଟା କିନି ଖରା ଥି ଶୁଖେଇଛନ୍ ଦୁଇ ଚାର୍ ଖରା, ଯେନ୍ଥି କି ପୁରା ଶୁଖି ଯାଇଛେ। ତ ଇଟାକେ ମୁଇଁ ଆଘନୁ ବୁତରେଇ ନେମି। ମୁଇଁ ପଚରେଇଛେଁ ଆଘ କି କେନ୍ତା କେନ୍ତା କରି ରାନ୍ଧମି ଯେ ବତାବ ବୋଲି। ତ ଇଟାକେ କହେଲେ କି ସେ ବୁତରେଇ ନେ ଘାଏ ବାଗିର୍। ତ ଇନ ମୁଇଁ ଦେଖୁନ୍ ବୁତରେ ବୁତରା ଦେଲି, ତାପରେ ଇନ ବାଇଗନ୍ ଆଉ ପାତଲଘଣ୍ଟା ବୋହରୁଛେଁ। ଇଥି ପରେ କିନି ବାଇଗନ୍ ଦେସନ୍ ଆଉ ପାତଲଘଣ୍ଟା ଦେସନ୍, ଆଉ ଯେନ୍ ଝୁନଗା ମୁଇଁ ଆପଣମାନଙ୍କୁ ଦେଖାଲି ସେଟା ଦେସନ୍। ବୁତରାଲା ହେଇଥିଲା ସେଟା କାଏଲ୍ ପରଦିନୁ। ତ ବସ୍, ଆଉ ଭଲସେ ବୁତରି ଥିବା ବେଲେ ଯାଇକିରି ସିଝସି ଝୁନଗାଟା, ନାଇଁ ତ ଭଲସେ ନାଇଁ ସିଝେ। ତ ଦେଖୁନ୍, ଇନ ମୁଇଁ ଝୁନଗାକେ ଛାନିକିରି ଇଥି ଦେଇନେମି, ଆଉ ଥରେ ଦୁଇଥର ଭଲସେ ଧୁଇଦେବି। ଆଉ ପାତଲଘଣ୍ଟା ଇଥି ପରେ ସର୍ ସର୍ କରି ଦେସନ୍, ହେଲେ ଯାକର୍ ଭଲ୍ ଲାଗ୍ସି। ତ ଇଟାକେ ଦେଖୁନ୍, ମୁଇଁ ଛାନି ଛାନି କରି ମାନେ କି ଶୁଖା କରି ରଖିଦେମି। ତାପରେ କୁକର୍ ଥିନ ସିଝାମି, କଢ଼େଇ ଥି ସିଝାଲେ ବି ହେସି। ହେଲେ ମୁଇଁ କାଣା ଭାବୁଛେଁ କି କୁକର୍ ଥି ସିଝାଲେ ଟିକେ ଜଲ୍ଦି କରି ସିଝବା ଆଉ ରବତ୍ ଛାଡ଼ିଯିବା ପୁରା। ଆଉ ମା'କେ ହେନ୍ତାଟା ଭଲ୍ ଲାଗ୍ସି କି ପୁରା ଲଦର୍ ବଦର୍ ହେଇକିରି ପୁରା ଭଲ୍ସେ ସବୁଟା ସିଝିଥିବା। ତାପରେ ଇନ ମୁଇଁ ରସୁନ୍ କୁଟି ଦେଇଛେଁ। ଆଉ ଇଟା ଦେଖୁନ୍, ଦାଏଲ୍‌କେ ପରଝି ଦଉଛେଁ, ମୋର୍ ଚନା ଦାଏଲ୍ ଏ ଇଟା। ଚନା ଦାଏଲ୍ ଥି ମୁଇଁ ସୁର୍ସୋ ଦେସି, ଆଉ ଲେସୁନ୍ ଦେସି, ଆଉ ଶୁଖା ମିର୍ଚା ଦୁଇ ଚାର୍ଟା ଖୁଣ୍ଟି କରି ପକେଇ ଦେସି, ଯେନ୍ଟା କି ବହୁତ ହି ବଢ଼ିଆ ଟେଷ୍ଟ ଆଏସି। ଚନା ଦାଏଲ୍ ମତେ ସବୁନୁ ଫେଭରେଟ୍ ଦାଏଲ୍ ଏ ଚନା ଦାଏଲ୍। ସବୁ ଦାଏଲ୍ ଭିତରେ ମତେ ଚନା ଦାଏଲ୍ ବେଷ୍ଟ ଲାଗ୍ସି। ତ ଦେଖୁନ୍, ଇଟା କିନି ଚନା ଦାଏଲ୍‌ଟା କିନି ପୁରା ମାନେ ସିଝିକିରି କିନି ପୁରା ବହଲ୍ ହେଇଯାଇଥିଲା। ଆଉ ଚନା ଦାଏଲ୍‌ର ଗୁଟେ ଇଏଟା ଏ ଯେ କିନି ଯେତେ ସିଝିଲେ ବି ସେଟା ରବଦ୍ ନାଇଁ ହୁଏ, ମାନେ ଫେଟା ଫେଟା ଥିସି ନ। ଟିକେ ବାଗିର୍ ଯଦି ଏନ୍ତା ଡୁଆ ଥି ଠେସି ଠୁସା ଦେବ ବେଲେ ଯାଇକିରି ଭଲସେ ମିକ୍ସ ହେଇଯାଏସି। ତ ଦେଖୁନ୍, ଏନ୍ତା କରିକିରି ଆଉ ମୁଇଁ ବହଲିଆ କରିଛେଁ ଦାଏଲ୍‌କେ, ବେଶୀ ପାଏନ୍ ନାଇଁ କରି। ତାପରେ ହେ କୁକର୍‌କେ ଖାଲି କରିଦେଲି, ଆଉ ତାପରେ ଇନ ଝୁନଗା, ବାଇଗନ୍ ଦେଇଦେଲି। ତାପରେ କିନି ଇ ଶାଗ୍ ଯେନ୍ ମୁଇଁ ଚୁର୍ ଭାଜି ଇଟା, ତ ଇଟାକେ ମୁଇଁ ଇହାଦେ ଧୁଇ ଧୁଆ କରି ଭଲସେ ଦେଇ ଦେଇଛେଁ। ଆପଣମାନେ ଚୁର୍ ଭାଜି ଖାଇଛନ୍ କି ନି ଯେ ବତାବେ। ଆଉ ଚୁର୍ ଭାଜି କହେସନ୍ କି ଆପଣମାନଙ୍କର୍ ନ ଅଲଗା କିଛି ବି କହେସନ୍, ହେଟା ବି ବତାବେ। ଆଉ ଦେଖୁନ୍, ଇନ ମୁଇଁ କିନି ତିନିଟା ପାତଲଘଣ୍ଟା ଦେଇଛେଁ, ଲାଲ୍ ଜର୍ ଜର୍‌ଟା। ଆଉ ତାପରେ ନୁନ୍ ଟିକେ ବି ଦେଇ ଦଉଛେଁ। ନୁନ୍ ପୁରା ଲାଗ୍ବା ବାଗିର୍ ନାଇଁ ଦେବାର୍, ଟିକେ ବାଗିର୍ ଦେଇଛେଁ ହାଲକା ସା। ମହାରାଜ ସିଆଡ଼େ ପଟି ପୁଟା ଦୁଗନଉଛନ୍, ନାସ୍ତା କରୁଥିଲେ ତ, ବେଲେ ପଟି ପୁଟା ଉଠେଇ ନେସନ୍ ଯେତେବେଲେ ନାସ୍ତା କରିକିରି ଉଠସନ୍। ତାପରେ ସେଟା ବସେଇଦେଲି, ଦେଖୁନ୍ ଦୁଇ ଚାର୍ଟା ସିଟି ଆଏବା। ତାପରେ ଇଆଡ଼େ ମୁଇଁ ସେମି ତରକାରୀ କରମି। ଆଉ ଇ ସେମିଟା ଭଲ୍ ସେମି ନୁହେଁ, ମାନେ ଭିତରେ ଭିତରେ ପୋକ୍ ହେଇଯାଇଛେ ଗୁଟେ ଗୁଟେ ସେମିର। ତ ହେଥିର୍ ଲାଗି କିନି ଇଟା ହେତେ ଟେଷ୍ଟ ବି ନାଇଁ ଲାଗୁଥାଇ ଆଜକା। ଭଲ୍ ଲାଗୁଥିଲା, ବାକି ନା ସେମିଟା ହିଁ ଭଲ୍ ନାଇଁ ଲାଗୁଥାଇ। ସେ ଶାଗୁଆ ଶାଗୁଆ ସେମି ନାଇଁ ଥିସି କେଁ, ସେଟା ବେଶୀ ଭଲ୍ ଲାଗ୍ସି ମତେ। ତ ଇନ ମୁଇଁ ଆଲୁ, ସେମି ଆଉ ବାଇଗନ୍ କରି ସିଝେଇଛେଁ। ପ୍ରାୟତଃ ମୁଇଁ ସନ୍ତଲି କରି ରାନ୍ଧସିଁ, ବାକି ଆଜକା ସିଝେଇ କରି ରାନ୍ଧୁଛେଁ। ତ ଦେଖୁନ୍, ଏନ୍ତା ସିଝେଇକି ରାନ୍ଧବେ କିନି ବେଲେ ବହୁତ୍ ଜଲ୍ଦି ହେଇଯାଏସି। ତ ଇନ ମୁଇଁ ହଲ୍ଦି ଟିକେ ଦେଇ ଦଉଛେଁ, ତାପରେ ନୁନ୍ ଟିକେ ଦେଇଦେବି। ନୁନ୍ ଟିକେ ବେଲେ ଲାଗ୍ବା ବାଗିର୍ ଦେଲେ ବି ହେବା, ଆଉ ସୋଜ୍ ବି ଟିକେ ଦେଇ ନେଇଥିବ ହେଲେ ହେବା। ଯେତେବେଲେ ମସଲା ମାନେ କି ଦେବ, ହେ ଟାଇମ୍ରେ ବି ଟିକେ ନୁନ୍ ଦେଇଦେଲେ ହେସି। ତାପରେ ଇଟା ସବୁ ମୁଇଁ ଦେଇକିରି ସିଝେଇଦେମି ଡାବିକିରି ଘାଏ ବାଗିର୍। ଘାଏ ବାଗିର୍ ବେଲେ ଯେନ୍ତା କି ଆଲୁଟା ଆମର୍ ସିଝିଯିବା। ତାପରେ ଇଆଡ଼େ ମୁଇଁ ସେମି ତରକାରୀ ଲାଗି ମସଲା ବହରଉଛେଁ। ମସଲା ବେଲେ ମୁଇଁ ସୁର୍ଷୋ ବେସାର୍ ଟିକେ ଦେମି ଏଥି, ସୁର୍ଷୋ 2 ଚମଚ ଆଉ ଚାମଚେ ଜିରା, ଆଉ ତାପରେ ଲେସୁନ୍, ଅଦା ଟିକେ ଦେଇଛେଁ ଛେଚିକିରି ଦେଖୁନ୍। ଆଉ ତାପରେ ଲେସୁନ୍ ତିନ୍ କୋଲ୍ ଦେଇଛେଁ, କାଁଜେ ବେଲେ ଲେସୁନ୍ଟା ବଢ଼ି ବଢ଼ି ଲେସୁନ୍ ଏ। ତାପରେ ପିଆଜ୍ଟେ ଦେଇଛେଁ। ଆଉ ଏତ୍କି ସବୁ ଦେଇକିରି ପାଏନ୍ ଟିକେ ଥି ବୁତରେଇ ନେମି। ପାନି ଟିକେ ଥି ବୁତରେଇ ନେବ କିନି ଇଟା ବେଲେ ବହୁତ୍ ଭଲ୍ସେ ବଟେଇ ଯାଏସି, ଚାହେ ଗ୍ରାଇଣ୍ଡର୍ରେ ବାଟ, ଚାହେ ସିଲ୍ରେ ବାଟ। ଦେଖୁନ୍, ତାପରେ ମୁଇଁ ଇନ କଢ଼େଇ ବସେଇଦେଲି। ତାପରେ ସୁର୍ଷୋ ତେଲ୍ ଦେଇ ଦେଇଛେଁ। ଆଉ ସୁର୍ଷୋ ତେଲ୍ ଦେଲା ପରେ ଇନ ମୁଇଁ ସେ ଚୁର୍ ଭାଜି ନେଇକେ ସେଟାକେ ଇଟା ପରଝୁଛେଁ। ସେଟା ସିଝି ଯାଇଥିଲା ନ, ତିନ୍ ଚାର୍ଟା ସିଟି ଆସ୍ଲା କି ସିଝିଗଲା। ତ ସେଟାକେ ମୁଇଁ ପରଝି ଦେମି ଇଟା। ସୁର୍ଷୋ ତେଲ୍ ଦେଲି, ତାପରେ ସୁର୍ଷୋ ଟିକେ ଦେଇଛେଁ। ସୁର୍ଷୋନୁ ତାହିର ଇଟା ଲେସୁନ୍ ଦେଇ ଦେଇଛେଁ। ରେସୁନ୍ ଟିକେ ଭଲ୍ସେ ଦେବେ, କେନ୍ସି ବି ଶାଗ୍ କଲେ କିନି ରେସୁନ୍ ଟିକେ ବେଶୀ ଭଲ୍ କରି ଦେଲେ କିନି ତାର୍ ଫ୍ଲେଭର୍ଟା ବେଶୀ ଭଲ୍ ଆଏସି। ଆଉ ଦେଖୁନ୍, ଲେସୁନ୍ଟା ଭଲ୍ସେ ଲାଲ୍ ହେଇଗଲା ପରେ ମୁଇଁ କିଛିଟା ଶୁଖା ମିର୍ଚା ଦେଲି। ଶୁଖା ମିର୍ଚାକେ ସବୁବେଲେ ଲେସୁନ୍ ଦେଲା ପରେ ଟିକେ ମାନେ ଭାଜି ହେଲା ପରେ ହିଁ ଦେବେ, ନାଇଁ ତ ପୁଡ଼ି ଯାଏସି। ତାପରେ ମୁଇଁ ଇନ ଶାଗ୍କେ ଦେଇଦେମି। ଦେଖୁନ୍, ସବୁଟା ପୁରା ମିକ୍ସ ହେଇଯାଇଛେ, ଶାଗ୍ର ଝୁନଗା ବି ପୁରା ଭଲ୍ସେ ସିଝି ଯାଇଛେ। ଆଉ ମା କହିଛନ୍ କି ପାଏନ୍ ପାଏନ୍ ନା କରବୁ, ମାନେ ପାଏନ୍ ପାଏନ୍ ନିଗା, ସରି, ମାନେ ଶୁଖା ନା କରବୁ, ପାଏନ୍ ପାଏନ୍ କରବୁ କହିକିରି। ତ ମୁଇଁ କହେଲି କି ବାଇଗନ୍ ଦିଆ ହେଇଛେ, ମାନେ ଶୁଖା କେନ୍ତା କରି ହେବା, ପାଏନ୍ ପାଏନ୍ ହିଁ ହେବା କହିକିରି। ତାପରେ ହେନ୍ତା ନ କହେସନ୍, ସବୁଟା ଶାଗ୍ ବି ରାନ୍ଧବ କିନି ବେଲେ ଶୁଖା ନା କରବୁ କହେସନ୍। ତ ଶାଗ୍ଟା ଥୋଡ଼େ ନା ଶୁଖା ହେବା, ବିଲକୁଲ୍ ଶୁଖା ନା ହୁଏ ବାଇଗନ୍ ପାତଲଘଣ୍ଟା ଦେବ ବେଲେ। ତାପରେ ମୁଇଁ ଶାଗ୍ ଥି ନୁନ୍ ଟିକେ ବି ଏତ୍କା ଦେଇନେଇଥିଲି, କାଁଜେ ବେଲେ ମତେ ଲାଗ୍ଲା ଟିକେ କମି ଯାଇଛେ କହିକିରି। ତ ବାସ୍ ସେଇଟା ଟିକେ ଟେଷ୍ଟ କରିକିରି ଦେଖିଲି ତ ବେଲେ କମ୍ ଲାଗ୍ଲା ବେଲେ ଦେଇନେଲି। ତାପରେ ଇନ ମୁଇଁ ଶାଗ୍କେ ଇଏ କରୁଛେଁ। ତାପରେ ସେ ମସଲା ଯେନ୍ ବୁତରେଇଥିଲି ସୁର୍ଷୋ ଜିରା, ସେଟାକେ ବି ବାଟିଦେବି। ମୋର୍ ଗ୍ରାଇଣ୍ଡର୍ ରଖବା ଠାନ୍ ନାଇଁ ହେଲା, ମୁଇଁ ଇନୁ ନ ଘାଏ ଏକା କରି କୁରା କରି, ମାନେ ଲଗେଇ ଲଗା କରି ଯେତେବେଲେ ବି ମସଲା ବାଟବାର୍ ଥିସି ଇନୁ ଲଗାସି ଆଉ କରସି। ଆଉ ଇଟା ମୁଇଁ ଭଏସ୍ ଓଭର୍ ଦେଲା ବେଲକେ କିନି ଉପରେ ବସିଛେଁ, ପୁରା ଧୁକା ଯେ ଧୁକା ଯେ କେତେ ଠିଆ ହଉଛେ। ଆଉ ଇଟା ସକାଲର୍ ଟାଇମ୍ ହଉଛେ, ତ ହେଥିଲାଗି ମୁଇଁ ଉପରେ ବସିକିରି ଭଏସ୍ ଓଭର୍ ଦଉଥିଲି ଇଟା, ତ ହେଥିଲାଗି ଟିକେ ଧୁକାର ଆବାଜ୍ ବି ଶୁନଉଥିବା ନା। ତ ଦେଖୁନ୍, ଇଟା କିନି ମୁଇଁ ଶାଗ୍ ଉଲଚି ଦେଲି, ତାପରେ ଇଟା ସେମି ତରକାରୀ କରୁଛେଁ। ପହେଲା ସୁର୍ଷୋ ତେଲ୍ ଦେଲି, ତାପରେ କିନି ପାତଲଘଣ୍ଟା ଦେଇ ଦେଇଛେଁ, ଆଉ ବେସାର୍ ମୁଇଁ ପଛେ ଦେସି। ତାପରେ ମିର୍ଚା ଗୁଣ୍ଡା ଟିକେ ଦେଲି, ହଲ୍ଦି ଗୁଣ୍ଡା ଟିକେ ଦେଲି। ହଲ୍ଦି ଆଉ ନୁନ୍ ଜାନିକିରି ଦେବେ, କାଁଜେ ବେଲେ ମୁଇଁ ସିଝାଲା ବେଲେ ବି ଦେଇଥିଲି। ତାପରେ ଟିକେ ବାଗିର୍ ପାତଲଘଣ୍ଟାଟା ଭାଜି ହେଇଗଲା କି, ତାପରେ ମୁଇଁ ସୁର୍ଷୋ ବେସାର୍କେ ଦେଇ ଦେଇଛେଁ। ସୁର୍ଷୋ ବେସାର୍କେ ମୁଇଁ ବେଶୀ ଭାଜେ ନାଇଁ, କାଁଜେ ବେଲେ ମତେ ପିତା ପିତା ଲାଗ୍ସି ଜହ ଭାଜ୍ଲେ, ତ ହେଥିଲାଗି ଟିକେ ବାଗିର୍ ଭାଜି ଦେମି। ଆଉ ତାପରେ ଦେଖୁନ୍, ଇଟା ହେଇଗଲା। ତାପରେ ଇନ ମୁଇଁ କିନି ସେମି ଆଲୁ ବାଇଗନ୍କେ ଦେଇଦେଲି। ଆଉ ବାସ୍, ଇଟା ମୋର୍ ସେମି ଆଲୁ ବାଇଗନ୍ ତରକାରୀ ବି ରେଡ଼ି ହେଇଗଲା। ଆପଣମାନଙ୍କୁ ଭଲ୍ ଲାଗଲା କିନି? ଯଦି ଭଲ୍ ଲାଗଲା ବେଲେ ଲାଇକ୍ କରବେ, ଆଉ ମୋର୍ ଚ୍ୟାନେଲ୍ରେ ଯଦି ନୂଆ ଅଛନ୍ ବେଲେ ମୋର୍ ଚ୍ୟାନେଲ୍କେ ପ୍ଲିଜ୍ ସବସ୍କ୍ରାଇବ୍ ବି କରିଦେବେ। ତାପରେ ଦେଖୁନ୍, ସବୁ ଖାନା ବନେଇ ସାରିଲା ପରେ ମୁଇଁ ଇଟା ମା'କେ ଦେଇ ଦଉଛେଁ ଖାଇବାର୍ ଲାଗି। ଆଉ ଖାଇ ଖୁଆ ସାରିକିରି ତାପରେ ମୁଇଁ ଇ ଭିଡ଼ିଓକେ ଏଣ୍ଡ କରମି। ତ ଦେଖୁନ୍, ଇଟା ରେଡ଼ି ହେଇଗଲା ମୋର୍ ସବୁ ତରକାରୀ, ଭାତ୍, ଦାଏଲ୍। ତ ଇଟା ଥିଲା ଆଜିର୍ ଭିଡ଼ିଓ। ଯଦି ଭଲ୍ ଲାଗଲା ବେଲେ ଲାଇକ୍ କରବେ, ମୋର୍ ଚ୍ୟାନେଲ୍ରେ ନୂଆ ବେଲେ ସବସ୍କ୍ରାଇବ୍ କରବେ, ବେଲ୍ ଆଇକନ୍କେ ବି ଦବାବେ, ଆପଣମାନଙ୍କର ଫ୍ୟାମିଲି ଫ୍ରେଣ୍ଡମାନଙ୍କର ସାଙ୍ଗେ ଟିକେ ସେୟାର କରିଦେବେ ଭିଡ଼ିଓ ମାନଙ୍କୁ। ତ ରଖୁଛେଁ, ଦେଖା ହେମା ନେକ୍ସଟ ଭିଡ଼ିଓରେ। ଟାଟା।